ଲାଉ ତୁନ୍ ରାନ୍ଧଲା ବେଲକେ ଦେଖବେ ତ ଯେତେ ମସଲା ଦେଇକରି ଲାଉକେ କଷିଥ, ଲାଷ୍ଟରେ ଟିକେ ପାଏନଚିଆ ପାଏନଚିଆ ଏଖା ଲାଗ୍ସି। ଆର୍ ଛୁଆମାନେ ବି ଇ ଲାଉ ତୁନ୍କେ ଟିକେ ବେଶୀ ବାଖନିସନ୍, ନାଇଁ ଖାଉନ୍। ତ ଆଜି ମୁଇଁ ଆପଣମାନକୁ ଲାଉ ତୁନ୍ ରାନ୍ଧବାରଟା ବତାମି। ଛୁଆମାନେ ଇଟାକେ ବାଖନି ନାଇଁ ପାରନ୍, ଆଉ ବଢ଼ିଆ ଲାଗୁଛେ ବଲିକରି ପୁରା ଥାଲେ ଭାତ୍ ଖାଇଦେବେ। ତ ଏଥିର୍ ଲାଗି ମୁଇଁ ଗୁଟେ ଲାଉକେ ନେଇଯାଇଛେଁ, ଦୁଇ ଫାଲ୍ କରି କାଟି ଦେଇଛେଁ, ଚାଁଛି ଚୁଛା ଦେଇକରି ହେତ୍କେ ଇଟାକେ ମୁଇଁ ଛୋଟ ଛୋଟ ଖଣ୍ଡ କରି କାଟି ଦଉଛେଁ। ଯଦି ଆପଣଙ୍କର ଲାଉର ଭିତରେ ମଞ୍ଜି ଥିବା, ତ ଆପଣମାନେ ସେ ମଞ୍ଜିକେ ଏନ୍ତା କରି ଭଲ ଭାବେ ବାହାର କରିଦେବେ, ତାରପରେ ଲାଉକେ ଛୋଟ ଛୋଟ ଖଣ୍ଡ କରି କାଟି ନେବେ। ତ ଇ ଲାଉ ତରକାରୀ ବନାବାର୍ ଲାଗି ମୁଇଁ ଲାଉ ସାଙ୍ଗେ ଗୁଟେ ଆଲୁ ଆର୍ ଦୁଇ ମୁଠା ହରଡ଼ ଦାଲ୍ ନେଇଯାଇଛେଁ। ଏବେ କାଣା କର୍ମା, ପ୍ରେସର କୁକର ବସାମା, ସେନ 1 ଗ୍ଲାସ ପାଣି ଦେଇଦେମା, ତାର ଉପରେ ନୁନ୍ ଆର୍ ହଲ୍ଦି ଦେଇଦେମା, ଆର୍ ଯେନ୍ ଦୁଇ ମୁଠା ଦାଲ୍ ନେଇଥିମା ସେଟାକେ ଭଲ ଭାବେ ଧୁଇ କରି ତାକେ ଇନ ପକେଇଦେମା। ଇଟାର ପରେ ଆମେ ଆଲୁ ଆରୁ ଲାଉକେ ଯେନ୍ କାଟି କରି ରଖିଥିମା, ସେ ସବୁକେ ବି ଧୁଇ ଧୁଆ କରି ଇ ପ୍ରେସର କୁକରରେ ପକେଇଦେମା, ଆଉ ଢାକନି ଦେଇକରି ଇଟାକେ ଛଅ ସିଟି ଆସବାର ତକ୍ ଛାଡ଼ିଦେମା। ଛଅ ସିଟି ଆସଲା ପରେ ଆମେ ଗ୍ୟାସ ଫ୍ଲେମ୍କେ ବନ୍ଦ କରିଦେମା। ଏବେ ଗୁଟେ ବଡ଼ ପିଆଜ, ଫାଲେ ପାତଲଘଣ୍ଟା, ଅଦା ଟିକେ, ଲେସୁନ ଚାର୍ କଲା, ଧନିଆ ଆଉ ଜିରା 2 ଚାମଚ ନେଇକରି ଇଟାର ଗୁଟେ ପେଷ୍ଟଟେ ବନାମା। ଏବେ କଡ଼େଇରେ ତେଲ ଦେଇଦେମା, ଆର୍ ସେନ ଯେନ୍ ବଟା ମସଲା ରଖିଥିମା ପକେଇଦେମା, ତାର ଉପରେ ମିର୍ଚା ଗୁଣ୍ଡ, ନୁନ୍ ଦେଇଦେମା, ଭଲ ଭାବେ କଷିଦେମା। କଷି ସାରଲା ପରେ ତାର ଉପରେ ଗୋଟା ଗରମ ମସଲାକେ ପକେଇଦେମା, ଆଉ ଇଟାକେ ଭଲ ଭାବେ ଆଉ ଟିକେ ଭାଜମା। ଭାଜି ହେଇଗଲା ପରେ ତାର ଉପରେ ଆମେ ମେସିଙ୍ଗା ପତର ଆଉ ଗରମ ମସଲା ଗୁଣ୍ଡ ଦେଇକରି ଭଲ ଭାବେ ଆଉ 2 ମିନିଟ ତକ୍ କଷମା। ହେତ୍କେ ଇଟାର ଉପରେ ଯେନ୍ ସିଝା ଲାଉ, ଆଳୁ ଆଉ ଡାଲି ଥିବା ସେଟାକେ ପକେଇଦେମା। ଆଉ ଆବଶ୍ୟକ ଅନୁସାରେ ଆପଣ ଆଉ ଟିକେ ପାଣି ଦେବେ। ତାପରେ ଏଟାକେ ଫୁଟବାକେ ଛାଡ଼ିଦେମା। ଫୁଟିଗଲା ପରେ ସାଙ୍ଗେ ସାଙ୍ଗେ ଗ୍ୟାସ ଫ୍ଲେମ୍କେ ବନ୍ଦ କରିଦେମା ଆଉ ଗିନା ଗୁଟେ ଥି କାଢ଼ି କରି ସର୍ଭ କର୍ମା।